ସୁଭାଷ ଦା, ଲୋକ୍ ଚାଷ୍ କରବାର୍ ଲାଗି କାଁ ହେଲା ନାଇଁ ଚାହେବାର୍? ଚାଷ୍ କରବାର୍ ଲାଗି ଇଥିର୍ ଲାଗି ନି ଚାହେବାର୍, ପହେଲା କଥା ଭୂତେର୍। ଆମେ ଯଦି ଭୂତେର୍ ନି ନୁରି ଯିମା ବେଲେ, ଦୌଡ଼ି ଦୌଡ଼ି କରି ଆମର୍ ଚପଲ ଛିଡ଼ି ଯିବା ପଛେ ଭୂତେର୍ ନି ମିଲନ୍। କେଁ ହେଲେ ବେଲେ, ଭୂତେର୍ କେନ୍ ଦୁକାନେ ପଛେ କାମ କରମୁ, କେନ୍ ତାମିଲନାଡୁ ପଛେ ଯିମୁ, କେନ୍ ଆଉ କେନ୍ କାମ ପଛେ କରମୁ ବୋଲଛନ୍, ହେଲେ ଚାଷ୍ କରବାର୍ ଲାଗି ନି ଚାହେବାର୍। କେଁ ହେଲେ ବେଲେ, ଖରା ଥିନ୍ ଖଟବାରଟା ସାଦା କଥା ନାଇଁ ସେ। ଆର୍ ଗଭର୍ଣ୍ଣମେଣ୍ଟ ଦଉଛେ ଫ୍ରି ପଇସା, ଦେଖ ସୁଭଦ୍ରା ଦଉଛେ, ଆର୍ କାମ କାଣା କରବେ? ସେମାନେ ବୋଲୁଛନ୍ ଆମ ଘରକେ କାମ କରି ଯାତି ବୋଲି କହୁଛନ୍। ହେଟା ବି ସତ୍ କଥା। ଆମକୁ ସବୁ ଜିନିଷ୍ ମାହାଲିଆ ମିଲିଗଲା, ଚାଉଲ୍ ମାହାଲିଆ ମିଲିଗଲା, ତାପରେ କାଲିଆ ବଲିଆ କେକା ଯୋଜନା ମାନକୁ ବି ମାହାଲିଆ ପଇସା ମିଲିଗଲା। ବେଲେ ଲୋକ୍ କାଁ ହେଲେ, ଅଧା ଲୋକ୍ ଅଛନ୍, ଏନ୍ତା ବି ଅଛନ୍, ଯେନ୍ ମାନେ ତ ମଦ ପିଇକରି ସେ ପଇସା ମାନକୁ ଉଡ଼ଉଛନ୍। ଆର୍ ବି ଅନେକ କାରଣ ଅଛେ, ଯେନ୍ଥିର୍ ଲାଗି ଲୋକ୍ ଚାଷୀ ହେବାର୍ ଲାଗି ନି ଚାହେବାର୍। ଚାଷ୍ କଲେ ଦେଖ, ଇହାଦେ ସାର୍ ଉଷୋର ରେଟ୍ ବଢ଼ଲା, ଯେନ୍ ସାର୍ ମାନେ 5 ବରଷ ଆଗରୁ ଯେତ୍କି ଥିଲା, ତାର୍ ଦୁଇ ଗୁଣା ତିନ୍ ଗୁଣା ହେଇଗଲା, ହେଲେ ଧାନ୍ ର ରେଟ୍ ଦୁଇ ଗୁଣା ତିନ୍ ଗୁଣା ନି ହେଇ। ତାପରେ ଚାଷୀ ପିଲାକେ ଟୁକେଲ୍ ନି ମିଲବାର୍, ହେଥିର୍ ଲାଗି ବି ଲୋକ୍ ଚାଷ୍ କରବାର୍ ଲାଗି ନି ଚାହେବାର୍। ପାଠ୍ ପଢ଼ଲେ ଚାକରି ନି, ଆଉ ଚାଷ୍ କଲେ ବିକ୍ରି ନି।